ସୁନ୍ଦର ସୁନ୍ଦରୀ ମାନେ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ। ଆର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ମୁଇଁ ସ୍ୱାଗତ କରୁଛେଁ। ଆରୁ ଆମର୍ ଗାଁରେ ଆମେ ଆସି ସାରିଛୁଁ ବୁଆ ମା ଘରକେ। ନୁରା ତ ଲାଗୁଥିଲା ରାଏତ ଭର୍ କିନି। ମୁଇଁ ଭାବୁଥିଲି ଯେ ଇଟା ଇଛନ୍ କାଣା କରୁଥିତୁଁ, ଇଛନ୍ ଆମେ ଉଠୁଥିତୁଁ ନା, ଇଛନ୍ ଆମେ ଗାଧୁଥିତୁଁ ନା। ସକାଲେ 6:30 ବଜା ପତେ, ରାତିର୍ 6:30 ବଜାରୁ ମୁଇଁ ସୋର୍ କରି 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 ସକାଲ ପାଇଗଲା। ତ ବୁଆ ମା ବାଟେ ଘର୍ ବାଟେ ଲୋଭ୍ ଲାଗଲେ କାଏଁ କରବ କହ? ଇନ ହିଁ ଚଲବାର୍ ଅଛେ, ଇନ ହିଁ ଖାଇବାର୍ ଅଛେ, ଇନ ହିଁ ଯିବାର୍ ଅଛେ। ପାଏନ୍ ବି ପୁରିଗଲା। ଆରୁ ମୁଇଁ ଯାଏସିଁ, ଆରୁ ବାବୁକେ ସାକ୍ଷୀକେ ଜିନ୍ତା ଟିକେ ଉତରେଇ ଦେମି, ହେଥିର୍ଲାଗି ଗାଧି ବୁଡ଼ି ସାରମି, ତାପରେ ଭିଡ଼ିଓ ଟିକେ ଷ୍ଟାର୍ଟ କଲି। ତ ଜିନ୍ତା କଛିଆଁ ବେଲକେ ଖାଲି ମୋର୍ ଛୁଆ ମାନଙ୍କର୍ ଲାଗି ନାଇଁ, ହେମନେ ବି ମୋର୍ ଲାଗି ହେଇ ସମାନ, ଆୟୁ ଅଂଶିକା ସଙ୍ଗେ ସମାନ। ତ ହେମନକେ ବି ଜିନ୍ତା ଟିକେ ଉତରେଇ ଦେମସି, ଆରୁ ତାପରେ ମୁଇଁ ଆପଣମାନଙ୍କର ସଙ୍ଗେ କଥା ହଉଛେଁ। ଭିଡ଼ିଓକେ ଗୁଟେ ଲାଇକ୍ କରିକି ଭିଡ଼ିଓକେ କଣ୍ଟିନ୍ୟୁ ଦେଖୁନ୍। ମତେ କହୁଥିଲେ କିନି ତମର୍ ମଝିଆ ମା ଘରେ ତମକେ ବହୁତ ସାରା ଜିନିଷ୍ ଦେସନ୍ ଗୋ ଦିଦି, ଆରୁ ହେନ୍ତା ତ ନିଜର୍ ବୁଆ ମା ବି ନାଇଁ ଦଉଥିବେ ବୋଲିକରି। ତ ସତ୍ କଥା କହେବାକେ ଗଲେ କିନି ମତେ ସବୁ ଜିନିଷ୍ ହିଁ ଦେସନ୍, ଆରୁ ମୁଇଁ କିନି ମତେ ନାଇଁ ଦେଲେ ବି ମୁଇଁ କେବେ ନାଇଁ ମାଙ୍ଗତି। କେନ୍ଥିର୍ ଲାଗି ନାଇଁ ମାଙ୍ଗତି? ଦେଖ, ମତେ ଆନା ଜାନା ହେବାର୍ ଏତ୍କି ପରମିସନ୍ ଅଛି ଯେ ସେଟା ବହୁତ ବଡ଼୍ କଥା ଏ। ଆରୁ ମୁଇଁ କିନି ଏନ୍ତା ଲୋକଟେ ଯେ କିନି ମୋର୍ ପାଖେ ଯେତେ ଅଛେ ମୁଇଁ ଖୁସ୍ ରହେମି। ଆଏଜ୍ ମୋର୍ ପାଖେ ଯଦି ହାତୀ ଘୋଡ଼ା ଅଛି ବୋଇଲେ ମୁଇଁ ସେଥି ବି ଖୁସ୍ ରହେମି, କାଲ୍କେ ମୋର୍ ପାଖେ ହଲ୍ ଗାଡ଼ି ଥିଲେ ମୁଇଁ ସେଥି ବି ଖୁସ୍ ରହେମି। ମୁଇଁ 100 ଟଙ୍କିଆ ଶାଢ଼ୀ ପିନ୍ଧିକରି ବି ଖୁସ୍ ହେଇଯିମି, ଆର୍ ମୁଇଁ 1000 ଟଙ୍କିଆ ଶାଢ଼ୀ ପିନ୍ଧିକରି ବି ଖୁସ୍ ହେଇଯିମି। ହେନ୍ତା ନାଇଁ ସେ ଯେ ମୁଇଁ ବସ୍ ବହୁତ କିଛି ଲାଲଚ୍ କରସି, ହେନ୍ତା କେବେ ବି ନାଇଁ କରେ। ଆର୍ ମୁଇଁ କେବେ ବି ନାଇଁ ମାଙ୍ଗେ ଯେ ମତେ ଇଟା ଦିଅ କି ମତେ ହେଟା ଦିଅ କି ମତେ ସେଟା ଦିଅ, ମୁଇଁ କେବେ ବି ନାଇଁ ମାଙ୍ଗେ। ତାକର୍ ମନେ ମନେ କିନି ମତେ ଜାଣା ଜାଣା ବି ଦେସନ୍। ଆର୍ ସାବୁନ୍, ସରଫ୍, ଇଟା ସେଟା, ମତେ କିନି ଶାଢ଼ୀ ଘିନି ଦେସନ୍ ଯେ ମୁଇଁ କାନ୍ଦି ପକାସି, ମତେ ନାଇଁ ଘିନି ଦିଅ ବୋଲିକରି। ମତେ କିନି ସାବୁନ୍ ସରଫ୍ ମାନେ ଘିନି ଦଉଥିସନ୍, ଇଟା ନେବୁ, ହେଟା ନେବୁ। ମୁଗଫୁଲି ବି କିନି ମୁଇଁ ଦୁରା ବାଗି ଆନ୍ଲି ବୋଲ ତ, ଆମର୍ ସାନ୍ଲି ମା ଫୋନ୍ କରି କରି କାଁ ବୋଲଛେ, ନେଲୁ ତ ନେଲୁ, ଘାଏକେ ତ ନି ଥିତୁ, ଆର୍ ଦୁରେକ୍ ବାଗି ଫେର୍ ନେଲୁ ବୋଲିକରି ହେଟା ଫେର୍ କହୁଛେ। ତ ମୁଇଁ ବେନି ଯା ମଝିଆ ବାପା ଆନି ଦେବା ପରେ ତ ପଛକେ ଆର୍ ନି ଦେବେ ବୋଲି ତୋକେ କାଁ ବିଶ୍ୱାସ ଅଛେ? ତ ଏଛନ୍‌ଟା ଇଛନ୍ ଏଖା ସୋର୍ ନାଇଁ କରି ପାରଲୁ ବୋଲିକରି କାଁ କହେବ କହ? ଆମେ କେଁ ପାରୁଛୁଁ ଯେ ଯିମୁ ଆର୍ ତୋକେ ନି ଦେମୁ? ତୁଇ ତ ନି କରି ଯାଇଥିତୁ ନା। ତ ଏତ୍କି ସାରା ଜିନିଷ୍ ତ ଆନିଛେଁ ଗୋ, ଆର୍ କେତେ କାଏଁତି ଜୁଗରାତି ବୋଲିକରି ଏଟା କହେନି। ଏକ୍ଚୁଆଲି ଜାଗା ନି ହେଲା ବୋଲ ତ ହେଥିର୍ ଲାଗି। ଆମର୍ ଘରେ ଛୋଟ୍ ଛୋଟ୍ ବସ୍ତା, ଛୋଟ୍ ଛୋଟ୍ ମୁନା ଯେନ୍ଟା ବି ବାହାରିସି କିନି ଆମର୍ ଘରୁ ହିଁ ଆସ୍ଲା ଏଟା ସବୁ। ତ ଇନ କିନି ଇଟା ଉଖଡ଼ାଲିଆ, ମାନେ ଯେନ୍ଟା କି ଗୁଡ଼୍‌ରେ ପଗା ହେଇଥିଲା, ହେଲିଆ ଦେଇଛେ, ଆରୁ ସୁଖାଲିଆ ଗୁଟେ ଜରି ଦେଇଛେ ବୋଲ ତ, ଯେନ୍ଟା କି ଅଂଶିକା ଜିନ୍ତା କରବା ପରେ, ଆରୁ ବୁଆ ଗୋ ମୋର୍ ଅଂଶିକା ଜିନ୍ତା କରବା, ମତେ ତ ନାଇଁ ଲାଗବାର୍ ଜିନ୍ତା କରବା ବାଗି, ଫେର୍ ବି ଦେଇଛେ ବେଲକେ ଆର୍ ମୁଇଁ ମନା ଥୋଡ଼ି କରିଛେଁ କାଁ କହ? ତ ମୁଇଁ ଧରିକରି ପଲେଇ ଆସିଛେଁ। ଲିଆ ମୁରି ଜିନିଷ୍ ମୁଇଁ ମନା ନାଇଁ କରେ, ଆର୍ ଧରବାର୍ ଲାଗି ଜାଗା ନାଇଁ, ନାଇଁ ହେଲେ ତ ନୁନ୍ ଲିଆ ବି ଆନି ଦି ଯାଇଥିତା, ଜାନିଛ କିନି? ତ କାଏଁ କାଏଁତି ଜୁଗରାବ କହ? ଆର୍ ଫେର୍ ବି ଆମେ ଜିନିଷ୍ କିନି ଫେର୍ ବି ପାସରି କରି ପଲେଇ ଆସିଛୁଁ, ଇଟା ନେବୁ, ହେଟା ନେବୁ ବୋଲିକରି। ତ ଇନ କିନି ଇଟା ମୁଇଁ କାଢୁଥିଲି, ଏନ୍ତା ଦେଖ, ଜିନ୍ତା କରି ଯାଇଥିଲା ବୋଲି ସଭେ ଜାନିଛନ୍ ଯେ ତାର୍ ମା ଘରକେ ଜିନ୍ତା କରି ଯାଇଥିଲା ବୋଲି। ତ ନାଇଁ କହେବେ କେଁ, କାଣା ଆନ୍ଲା କେରେ କି ନାଇଁ ଆନ୍ଲା କେରେ ବୋଲିକରି? ତ ମୁଇଁ ଭାବଲି ଚାଲ ସବକେ ଦେଇଦେସି, ଆର୍ ମୁଇଁ ଘରେ ଜିନ୍ତା କରିଥିଲେ ବି ମୁଇଁ ସବକେ ଦେଇଥିତି। ମୁଇଁ ତ ଯଦି କାର୍ତ୍ତିକ୍ ପୁନି ଦିନେ ପାଏନ୍ ଟିକେ ଛଡ଼ାମି ବୋଇଲେ ମୁଇଁ ସବକର୍ ସାଙ୍ଗେ ଭାଗ୍ ବଟା କରସି, ଆରୁ ମୁଇଁ ଏନ୍ତା ଦିନଟା ନାଇଁ ଦେମି କାଁ କହ? ତ ଇନ ତାପରେ ସବୁକେ କିନି ଲିଆ, ଜିତା ଆରୁ ମୁଗଫୁଲି, ଯେନ୍ ରାଇସ୍ ଲଡୁ ନାଇଁ କେଁ, ତ ମୁଗଫୁଲି ଲଡୁ ବି କରାହେଇଥିଲା। ତ ହେଟା ମୁଗଫୁଲି ଲଡୁ ଗୁଟେ, ରାଇସ୍ ଲଡୁ ଛୋଟ୍ ଛୋଟ୍ କରାହେଇଥିଲା, ହେଥିର୍ ଲାଗି ନାଇଁ ଦେଲି। ମୁଗଫୁଲି ଲଡୁ ଟିକେ ବଡ଼୍ ବଡ଼୍ କରାହେଇଥିଲା, ସେଟା ଦେନି। ଆରୁ ସବକର୍ ଘରକେ ବଟେ ବଟେ ଦେସି ବଲ ତ, ଆରୁ ନନୀ ଘରକେ ଆରୁ ଯେନ୍ ଶଙ୍ଖ ଘରକେ କିନି ହେ ଜିତା ବାନ୍ଧି ଯିମି ଯେ ହେ ସାଙ୍ଗେ ନେଇ ଦେମି ନା। ତ ବସ୍ ସେଟା ଥିଲା। ଆରୁ ଇଟା କିନି ମାନେ ଚୁଡ଼ା ବି ଦେଇଛେ ଗୁଟେ ବକେଟ୍, ହେ ଯେନ୍ ଛୋଟ୍‌ଟା ବକେଟ୍ ନାଇଁ ଅଛେ, ସାର୍ ବକେଟ୍, ସେ ଆଡ଼ଟା, ଗୁଟେ ବକେଟ୍ କିନି ହେଟା ଚିରା ବି ଦେଇଛେ ଯେ କହେଲା, ଯେତେବେଲେ ଅଂଶିକା ଜିତା କରବା କିନି, ଏଇ ଚିରା କିନି ଇଟା ସବୁ ଇ କରବୁ, ଆର୍ କେତେ କୁଟୁଥିବୁ ବୋଲିକରି। ତ ମୁଇଁ କିନି ଥଉନା ଥଉନା କରିଥିସି, ନାଇଁ ହେଲେ କିନି ମତେ ଆର୍ କାଁ କାଣା ଲଦି ଦେତେ ଯେ କିଏ ଜାନି କଥା ଏ। ଇଛନ୍ ବେଲକେ ମିଲୁଛେ ବେଲକେ କିନି ମୁଇଁ ବି ଖଣା ଖଣା ତୁମ୍ ପଡ଼ସି। କେଁଥିର୍ ଲାଗି ଜାନିଛ? ଝୁନୁ ଯଦି କାଲ୍‌କେ ବିହା ବରପନ୍ ହେବା, ଆର୍ ମୁଇଁ ଆରୁ ହେତ୍କି ଡିମାଣ୍ଡ କରିପାରମି କେଁ? ସେ ମାନେ ତ ସବୁ ଝୁନୁକେ ଦେବେ, ତ ଏଛନ୍ ବେଲକେ ମୋର୍ ଫାଇଦା ଅଛେ ବୋଲିକରି ମୁଇଁ ହେଥିର୍ ଲାଗି ତୁମ୍ ପଡ଼୍‌ଥିସି। ଇ ଜିନିଷଟା ମଜାକ୍ କଥା ଏ ବଲ ତ, ସେତେବେଲେ କଥା ସେତେବେଲେ ଜନା ପଡ଼ବା, ଇଛନ୍ ଥୋଡ଼ି ଜନା ପଡ଼ବା କେଁ କହ? ତ ମୁଇଁ ଭାବଲି ଚାଲ ଜିତା ବି ଟିକେ ବାନ୍ଧି ଦେସି ସାଙ୍ଗେ ତୁରନ୍ତକେ ତୁରନ୍ତ। ଆରୁ ବାବୁକେ ଗାଧଲ ନା କି ନେଇ ବେନି ଯେ ଇଟା ବାବୁ ଆସିଥିଲେ, ତ ଗାଧଲ ନା କି ନେଇ ବେନି ଯେ ସକାଲୁ ସକାଲୁ ଗାଧବି, ହେନ୍ତା ହେନ୍ତା ବାନ୍ଧୁଛେ ତ ବାନ୍ଧ, ନି ହେଲେ ନି ବାନ୍ଧ ବୋଇଲେ କାଏଁ କହେବ କହ? ତ ତାପରେ ଚାଲଲି ଆରୁ ଇଟା ସବୁ ଜୁଗରା ଜୁଗରି କରି ରଖିଦେସି, ନାହେଲେ ଚାଟି ହେଇଯାଏସି। ଆର୍ ମୁଗ୍ ଫୁଲି ଦେଇଛନ୍, ଜନା ବି ଆନିଛେଁ, ବିରି ନେ ପିଟିଥାଇ, ନାହେଲେ ବିରି ବି ଅଡ଼େ ବାଗି ଆନି ପକେଇଥିତି। ତ ଇନ ନେ ଧରାଲା ବେଲକେ କିନି ହଁ, ଅଲଗେ ଥାଉ, ଇଟାକେ ପାଗି ପୁଗା ଦେମି ବୋଲଛେଁ। ଜିତା କରବା ବେଲେ ତ ପାଗମି, ଆର୍ ନାହେଲେ କିନି ଆମେ ଘରେ ଚାହା ସାଙ୍ଗେ ଖାଇ ଖାଇ ସାରିଦେମୁ। ଆରୁ ଅଂଶିକା କିନି ଜିତା କରମି ବୋଲଛେ, ଲେକିନ୍ କିଛି ନାଇଁ ଲାଗେ, ସେ ଜିତା କରି ନାଇଁ ବି ପାରେ, ଭୁକେ ତ ରହି ନାଇଁ ପାରେ ବୋଲେ ତ ତାର୍ ଜିତା ମାନ୍ୟତା ବି ନାଇଁ ହୁଏ। ଲେକିନ୍ ସେ ଛୁଆମାନଙ୍କର୍ ସାଙ୍ଗେ ମିଶିକରି ଗୁଟେ ସଖ୍ ନାଇଁ ଥିସି କେଁ। ହେଡ଼କି ବେଲେ ତ ମୁଇଁ ଜିତା କରୁଥିନି, ଆରୁ ମୁଇଁ ଉପାସ୍ ବି ରହେଁ ବୋଲେ ତ ମୋର୍ ବଡ଼ ନାନୀ ଆର୍ ମୁଇଁ ଜିତା କନୁ, ମୁଇଁ ଉପାସ୍ ରହେମି, ଲେକିନ୍ ସେ କିନି ଖାଇ ପକାହେ ମୋର୍ ମଝିଆ ନାନୀ। ଇଛନ୍ କିନି ମୁଇଁ ଆମର୍ ସାକ୍ଷୀକେ ଉଲୁ ଉଲୁ କରିଦେମି, ହେ ଦେଖ୍। ତୁଇ ଗାଧଲୁ ନା? ତୁଇ ଗାଧଲୁ ନା? ମାମ୍ ଖାଇବୁ? ମାମ୍, ମାମ୍ ଖାଇବୁ? ତ ମୁଇଁ ମାମ୍ ଗୁଟେ ଦେମି, ମାମ୍। ବୁଝଲୁ? ଦେଖ୍, ଇଟା ମାମ୍। ଛି ଦେଖ୍, ଛି ଦେଖ୍, ଛି ଦେଖ୍, ଛି ଦେଖ୍। ହଁ, ଦେଖିଲୁ? ମାମ୍। ହେଟା ମାମ୍ ନାଇଁ ସେ, ହେଟା ମାମ୍ ନାଇଁ ସେ, ହେଟା ମାମ୍। ପାଚଲେ ଦେମି ତତେ, ହେଁ? ଏଇ, ତୋତେ ଲଡୁ ଗୁଟେ ଦେମି। ହେଁ? ତୁମର ବସିଥିବୁ ମାତର। ଗେଲ ଦେଖ ରେ ବୁଆ, ଗେଲ ଦେଖ, ଅଂଶିକା ଆର୍ ସାକ୍ଷୀର୍ ଯେନ୍ ବତରେ ପୁଟଲେ ହଉଛେ, ଓହୋ, ପ୍ୟାର୍। ତ ଇନ କିନି ମୁଇଁ ଜିତା ବାନ୍ଧମି ବୋଲିକରି ରହିଛେଁ, ଆର୍ ତାକେ ନେଇଛି ବୋଲିକରି କହିଛେଁ, ସେ ନେଇଛି ବାର୍। ସେ କିନି ଆଁଖ୍ କେନ୍ଟା କହ ବେଲେ ସେଟା ଜାନ୍ସି, ପେଟ୍ କେନ୍ଟା ବେଲେ ସେଟା ଜାନ୍ସି, କାନ୍ ଧର୍ ଦେଖ୍ ବେଲେ କାନ୍ ଧର୍ସି। ତାର୍ ପରେ ସେ କିନି ଜୁହାର୍ କରି ଦେଖ୍ ବେଲେ ସେ ଜୁହାର୍ ବି କରସି, ହେଁ। ତ ଇଟା ତାହାକେ କିନି ମାମ୍ ଦେମି, ତୁଇ ତୁମ୍ ପରି ବସିଥା ବେଲିନି, ଆର୍ ତାପରେ ମୁଇଁ ବନ୍ଧେଇ ଦେଲି, ହେଁ। ତ ବାବୁ କିନି କହେଲେ ଯେ ମତେ ମୁହୁଁକେ ଦେଖାବ ନେ ବୋଲେ, ତ ହେଥିର୍ ଲାଗି କହିଦେଇଛେଁ। ମୁଇଁ ଭିଡିଓ ନେ ବନାନି, ଆମର୍ ଆୟୁ ଭିଡିଓ ବନେଇ ଦେଇଛେ, ଆର୍ ସେ ବନେଇଛେ ବେଲକେ ତ କିଛି ନା କିଛି ଗଡ଼ବଡ଼ କରବା। ମୁଇଁ ବସ୍ ଖାଲି ଟିକେ ଆମର୍ ୟାଦ୍ ରହବା ବୋଲିକରି ସେ ଜିନିଷଟା ହିଁ କହିଛେଁ। ତାପରେ ଇଟା ଲଡୁକେ ଖାବେନି, ତାକେ ଧରିଦେନି। ଅଂଶିକାକେ ତ ବନ୍ଧେଇ ସାରିଛେଁ, ହେଥିର୍ ଲାଗି ନାଇଁ ବନ୍ଧାନି। ଆର୍ ସାକ୍ଷୀ ନାହେଲେ ଭାଗି ଭୁଗା ଯିବା, ଇ ଲଗେ ବସିଥା ବେନି ବୋଲେ। ଦେଖ, ଚାର୍ ଗୁଡ଼ିଆ ହେଇକରି ପୁରା ପଲେଇ ଯାଏସି ନା କହନି। ତ ଇନ ତାପରେ ଜିନ୍ତା ଉତରେ ଦେନି ବଲ ତ। ଆର୍ ଆମର୍ ଘରୁ ଆନିକରି ଆସିତିନି, ଇଟା ମାନେ ସବୁ ଆନିକରି ଆସିଥିଲି। ଆର୍ ଘରକେ ଗଲେ ଏମାନକେ ଜିନ୍ତା ଉତରାମି ବୋଲିକରି। ତ ଇନ ଜିନ୍ତା ଉତରେ ଦେନି। କାଲିର୍ ବେଲବୁଡ଼ା ଆସ୍ନି ଯେ ବେଲବୁଡ଼ା ନାଇଁ ବାନ୍ଧନି ନା। ଦେଖ, ବେଲବୁଡ଼ିଆ ହେଲେ କାଣାକେ ବାନ୍ଧସ ବେନି ନି କେଁ। ସକାଲୁ ଗାଧି ଗୁଧା କରିକିନି ଜଗନ୍ନାଥ ମହାପ୍ରଭୁକେ ବି ବାନ୍ଧନି। ତାପରେ ଇନ ସାକ୍ଷୀକେ ଆର୍ ବାବୁକେ ବି ବାନ୍ଧନି। ତ ସାକ୍ଷୀକେ ଯେନ୍ତା ହାତେ ବାନ୍ଧି ଦଉଛେଁ କିନି, ପହେଲା ତ ତୁମ୍ ପଡ଼ିଥିଲା, ତାପରେ କିନି କାନ୍ଦବାର୍ ଷ୍ଟାର୍ଟ କଲା, ମତେ କାଣା କରି ଦଉଛନ୍ ରେ ବୋଲିକରି, ତୁମର୍ ହାତେ କାଣା ବାନ୍ଧି ଦଉଛନ୍ ନା ବୋଲିକରି ପୁରା ଏନ୍ତା କାନ୍ଦଲା ଯେ କାଣା କହେମି। ହେଥିର୍ ଲାଗି କିନି ମତେ ଭିଡିଓକେ ମ୍ୟୁଟ୍ କରବାର୍ ପଡ଼ଲା। ଫେର୍ ଯେତେବେଲେ ହିଟି ଗଲା କିନି ଫେର୍ ଟିକେ ବାନ୍ଧି ଦେସି ବେନି, ଫେର୍ ବି କାନ୍ଦି ବସିଲା। ତ ମତେ କାଣା ଗୁଟେ କରି ଦଉଛନ୍ ବାଗି, ଛୁଆମାନେ ନି ହେନ୍ତା ହେସନ୍, ଦେଖୁଛ କିନି ହିଟି କରି ଫିକି ଦେଲା। ତ ମୁଇଁ ପିନ୍ଧେଇ ଦେଇଥିଲେ ବି ହେଇଥିତା, ଲେକିନ୍ ବାନ୍ଧି ଦେସି ରେ ହାତେ ଥିବା ଟୁରାଟା, କେତେବେଲେ ଘିଚି ଘୁଚା ହେଇଯିବା ବେନି ଯେ ସେ ଟୁକିଲଟା କିନି କାନ୍ଦଲା ଯେ କାନ୍ଦଲା ନି କହନା। ତ ବସ୍ ସେଟା ଆରୁ ତ ଇନ କିଛି ଆମେ ଏନ୍ତା କିଛି ହେଇଥିଲା, ନାହେଲେ କିନି ଓ କେତେ ପ୍ୟାର୍ ବୁଆ ଗୋ, କେତେ ପ୍ୟାର୍। ଖାଲି ଅଂଶିକା ଆର୍ ସାକ୍ଷୀର୍ କିନି ବସ୍ ଖାଲି ପୁଟଲା ପୁଟଲି ପ୍ୟାର୍ ହଉଥିସି ନା। ତ ପୁଟଲି ସେ କିନି ଆମର୍ ଘରକେ ଆସ୍ବା ବେଲେ ବି ସବୁବେଲେ କିନି ମା, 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 ମା କରିଥିସି। ତାପରେ ଇଟା କିନି ଟିକେ ପାଇ କଲି, ଆରୁ ତାପରେ ତାର୍ ମାକେ ଦେଇଦେନି, ଧର ବୁଆ ବୁଝା ହ ବୋଲି। ଜର୍ ଆନୁଛେ ଆକ୍ଚୁଆଲି ହେଟାକେ ବୋଲେ ତ ଭଲ୍ ନାଇଁ ଲାଗ୍ବା, ହେଥିର୍ ଲାଗି ପରେ ତାର୍ ମୁହୁଁ କେନ୍ତା ଫନ୍ ଫନୁଛେ ଦେଖୁଛ। ତ ଇନ ବସ୍ ବେଙ୍ଗ ଟିକେ ଇଟା ଜିନ୍ତା ଗୁଟେ ବାନ୍ଧି ଦଉଥିନି, ଆରୁ ଇମାନେ ସ୍କୁଲ ଯିବେ ଏବେ କିନି ହେଥିର୍ ଲାଗି। ତ ଇମନକେ ବି ଦେଇଦେଲି, ଲିଆ ଦୁରା ତମେ ବି ନିଅ ବୋଲିକରି। ହଁ, ଇମନକେ ବି ଦେନି। ସେ ଅଂଶିକା ତ ସେ ତାର୍ କାଖି ଘରକେ ତାର୍ ବଡ଼ମା ଘରକେ ନେଇ ଦେଇଥିଲା। ତ ବସ୍ ଆମେ ଚାହା ଟିକେ ପିଇମା ଆରୁ ଆଜ୍ ଚୁଡ଼ା ସାଙ୍ଗେ ହି ଚାହା ପିଇବା। ମୁଇଁ କିନି ଏବେ ଇନର୍ କଥା ମାନେ ବି ଟିକେ ଟିକେ କହେସି, ଯେନ୍ତା କି ଚିରା, ଏନ୍ତା ୱାର୍ଡ଼ ମାନେ କହେସି, ନାହେଲେ ଆଗ ଟିକେ ମୋର୍ ଅଲଗା ପ୍ରକାର କଥାବାର୍ତ୍ତା ଥିଲା। ତ ଇନ ଚୁଡ଼ା ଟିକେ ଟିକେ, ଏତ୍କି ଟିକେ ଟିକେ, ମା କାଣା କରସନ୍ ଦେଖ, ହେଁ, ଯେବେ ବି ତାକର୍ ଘର୍ ଥି ହେବା ବେଲେ କିନି ପୁରା ଗିନା ଗିନା ଦି ଦେସନ୍, ଛୁଆମାନେ ଖାଅନ୍ ନେ ଫିକି ଦେସନ୍। ମୁଇଁ ପୁରା ଅଳ୍ପ ଟିକେ ଟିକେ ଦେସି। ଆମ୍କେ ଖାଲି ଚାହା ପିଇବାର୍ ଅଛି, ଆମ୍କେ କେନ ଖାଲି ପେଟ୍ ଭର୍ତ୍ତି ଖାଇବାର୍ ଅଛି, ବସ୍। ଜଷ୍ଟ ବ୍ରେକଫାଷ୍ଟ ବୋଲେ ଜଷ୍ଟ ଅଳ୍ପ ଟିକେ ଖାଇବାର ଅଛେ, ସେ ହିସାବେ ଆମେ ଖାଇସୁଁ ବୁଆ, ହେନ୍ତା ଗଦା ଗଦା ଆମେ ନାଇଁ ଖାଇପାରୁଁ। ତ ମୁଗଫୁଲି ଆନିଛେଁ ବେଲକେ ସେ ମୁଗଫୁଲିକେ ଟିକେ ଶୁଖେଇଦେମି। ଖରା ବହୁତ ବଢ଼ିଆ ଦଉଛେ। 8 ବାଜଲା ବେଲେ ଆମର୍ ରନ୍ଧା ଘରେ ଖରା ବାଜଲା ବୋଲି ଜାନ। ତ ଇନ ଅଉ ଗୁଟେ ଆନିଛେଁ, ଆଚାର୍ ବନାମି। ଆପଣମାନେ ଜାନସନ୍ କି ଆଚାର୍ ବନେଇ? ମୁଇଁ ଯେତେବେଲେ 7 କ୍ଲାସ୍ ପଢୁଥିନି, ସେତେବେଲେ ଆଚାର୍ ଘାଏ ବନେଇଥିନି। ତ ଗୁଟେ ଅଉ ଆନିଛେଁ, ଆରୁ ଆମର୍ ଘରେ ତ ଫିକି ଦେସନ୍, ତ ମୁଇଁ ନାଇଁ ଫିକାଁ ବୁଆ, ମୁଇଁ ନି କରି ଯିମି ବେନି। ଆରୁ ଇଟାକେ ଆନଲି। ତାପରେ ଇନ ମୁଗଫୁଲି କୁଲାଟା ଯେନ୍ ନାଇଁ କେଁ, ହେଟା ମୋର୍ ଡେଢ଼ ଶାଶ୍ ଘରେ ଦେଇଥିଲେ, ମାନେ ବନେ ଗୁରା ଦେଇଥିଲେ, ଲେକିନ୍ ସବୁ ଫୁଲି ପକେଇଛନ୍ ଦେବ୍ ଆମେ ଆସବାର୍ ତକ୍କେ। ହେତ୍କିଟା ଅଛେ, ତ ହେନ ନେଇକେ ହେଟା ମୁଇଁ ଶୁଖେଇ ଦଉଛେଁ ଇଟାକେ। ପୁରା ଗାଜି ହେଲା ବାଗି ହେଇଯାଇଛେ, ପୁରା ଓଲ୍ ଅଛେ କିନି, ପୁରା ଗଜା ହେଲା ବାଗି ହେଇଯାଇଛେ, ଭଲ୍ ନାଇଁ ହେବାର୍। ତ ଇଟାକେ ନେସି ଶୁଖେଇଦେମି। ଆରୁ ଇଟାକେ ଶୁଖେଇ ସାରଲା ପରେ କିନି ହେ ଯେନ୍ ମେକା ଯେନ୍ ନାଇଁ ଆନିଥିନି କେଁ, ହେଟାକେ ହିଟେ ହିଟେ କରି ରଖିଦେମି। ତ ଇଟା ଦେଶୀ ମେକା ବଲ ତ ଇଟା ବସ୍ ଛୋଟ୍ ଛୋଟ୍ ହେଇଛେ, ବେଶୀ ବଡ଼୍ ବଡ଼୍ ନାଇଁ ହେବାର୍। ତ ମୁଇଁ କାଣା ବୋଲଛେଁ, ପୁଡ଼େ ପୁଡ଼ା କରି ଖାଇଦେମା ନି କେଁ, ନାଇଲେ ସିଝେ ସୁଝା କରି ଖାଇଦେମୁ। ବାବୁକେ ପଚରାନି, ବାବୁ ମେକା ଦୁଇଟା ନେବ କାଁ ବୋଲି। ତ ଆମର୍ ବାରି ତ ଅଛେ, ଆମେ ନାଇଁ ନଉନା ବଇଲେ। ଆରୁ ଇଆଡ଼େ ବି କପା ବାରି ଜଗେଇଛନ୍, ସିଆଡ଼େ ବି କପା ବାରି ଜଗେଇଛନ୍, ତ ସେମାନକେ ବି ନାଇଁ ଦେନି ନା। ତ କିଛି ଏନ୍ତା ଥିଲା, କେଚରାକେ ନେଇକରି ଫିକିଦେଲି, ଆରୁ ଇଟାକେ ବି ନେଇକରି ଜରି ମୁନା ଗୋଟେ ଭରି ଦେସି। କଏଁଟ ଫଲ୍ ଗୁଟେ ଆନିଛେଁ, ସେ କଏଁଟ ଫଲ୍କେ ଆମେ ଯେତେବେଲେ ଚୁପନୁ କିନି ପୁରା ମାନେ ଭିତରେ କୁହି ଯାଇଥିଲା। ମୁଇଁ ଆମର୍ ଗାଁ ଜଙ୍ଗଲରେ ଅଛେ କଏଁଟ ଫଲ୍ ବୋଇଲେ ମୁଇଁ ଜାନି ନାଇଁ ଥିନି। ଦେବ୍ ଯେତେବେଲେ ଦେଖିଲେ କିନି, ଇଟା ତ ଆମର୍ ଗାଁ ଜଙ୍ଗଲରେ ମିଲସି। ବାବୁ ବୋଇଲେ, ଇଟା ତ ଆମର୍ ଗାଁ ଜଙ୍ଗଲରେ ମିଲସି। ତ ମୁଇଁ କେନ୍ତା ଏନ୍ତା 11 ବରଷ ହେଲାନ, ମତେ କେନ୍ ଗୁଟେ ନାଇଁ ଆନି ଦିବେନି ଯେ। ସେ ଦେବ୍ ବୋଲଛନ୍ ଯେ କିନି କଏଁଟ ଫଲ୍କେ ଖାଏସନ୍ ବୋଇଲେ ଆମେ ଜାନୁ କାଁ ବୋଲଛନ୍, କାଁ କରବ। ତ ଇନ ତାପରେ ଚନା ଆଲୁ ଟିକେ ସିଝେଇଥିନି ବେଲକେ କିନି ଇଟା ଖଡ଼ା ଯେନ୍ଟା କି ଦେଶୀ ବୋଇଲେ ଆମର୍ ଦୁଆରେ ଯେନ୍ ମଞ୍ଜି ଦେବ୍ ଆନଲାଟା ନାଇଁ ପଡ଼ସି କାଁ, ତ ହେନୁ କିନି ଖଡ଼ା ଗଛ୍ ଆଁକରି ଥିଲା। ତ ଇଟା ମା ରାନ୍ଧବେ ବୋଲିକରି ମୁଇଁ ଗୁଟେ ଦୁଇଟା ରାନ୍ଧନି, ଆର୍ ମା ରାନ୍ଧବେ ବୋଲିକରି ରଖିଦେଇଥିନି। ତ ହେଟା ସେଦିନ କହେନି, ମା ଇଟା ରାନ୍ଧ କିନି ଗୋ, କାଁ ହେଲା ନି ରାନ୍ଧୁଛ ବୋଲିକରି। ତ ସେମାନେ ରାନ୍ଧତୁ କିନି, ମୁଇଁ ନାଇଁ ରାନ୍ଧେ ବେଲେ। ତାପରେ ହେନ୍ତା ହେଲେ ମୁଇଁ ଆନ୍ନି ଆରୁ ସିଝାନି ଇଟା। ବେଲେ ଦେଖ, ବୁନ୍ଦ୍ କିନି ପୁରା ଜୁରି ଗଲା ନା, ଇଟାର୍ ପତର୍ ଲଫ୍ ଲଫି ଯାଉଥିଲା, ହଁ, ସବୁ କତକତେ କତକତେ ସବୁକେ ଖାଇଦେଲା। ତ ତାପରେ ମୁଇଁ ଭାବଲି, ଚାଲ ହଁ, ଇଟାକେ ରାନ୍ଧି ପକାସି, ସିଝେଇ ଦେସି, ଗୁଟେ ଫାପ୍ ଦେସି, ଆରୁ ପୁରା ବଜର୍ ଅଛେ କିନି, ଚକୁରେ ବି କାଟି ନି ହଉଛି ବେଲକେ ସିଝେଇ ଦେସି ବେନି, ଆରୁ ଟିକେ ବାଇକ୍ ସିଝେଇ ଦେନି, ଆର୍ ତାପରେ ଇଟାକେ ତରକାରୀ କରିଦେମି। ଭାତ୍ ତ ସିଆଡ଼େ ମୁଇଁ ରାନ୍ଧି ଦି ସାରିଛେଁ ନା ବଲ ତ, ଜଲ୍ଦି ଜଲ୍ଦି ରନ୍ଧା ବଢ଼ା ସାରବ ବେଲେ ଭଲ୍ ଲାଗ୍ସି, ଲେକିନ୍ ଇମନେ କିନି ଲେଟ୍ କେ ଆଏସନ୍ ଯେ ଆମେ ଜଲ୍ଦି ଜଲ୍ଦି ନାଇଁ ରାନ୍ଧୁଁ। ଆର୍ ଭାତ୍ କେ କେତେ ରାନ୍ଧି କରି ଫେର୍ ଥଣ୍ଡା କରୁଥିବ, ହେନ୍ତା ବଲସିଁ ଆରୁ। ତ ଇନ କିନି ବେସନ୍ ଦେଇକରି, ମିର୍ଚା ଟିକେ ଦେଇକରି କିନି, ମିର୍ଚାକେ କିନି ବେସନ୍ ଟିକେ ଦେଇକରି ଭାଜ୍ମି, ଯେନ୍ତା କି ଆମର୍ ଦେବ୍ ବାବୁକେ ପସନ୍ଦ ବଲ ତ। ମତେ ତ ନୁନ୍ ସାଙ୍ଗେ ଭାଜି ଦେଇକରି, ନୁନ୍ ଟିକେ ଭୁରଭୁରେ ଦେଇକରି ଖାଇଲେ ମତେ ଭଲ୍ ଲାଗ୍ସି, ଲେକିନ୍ ଇମନକେ ବେସନ୍ ଦେଇକରି ଭାଜିଲେ ଭଲ୍ ଲାଗ୍ସି, ତ ହେଥିର୍ଲାଗି ବେସନ୍ ଟିକେ ଦେମା। ତ ଇନ ଥିଲା ଖାଏତି ବାର୍ ଗୁଟେ ଥିଲା, ମାନେ ଯେନ୍ ବାର୍ ଥି ଆମେ ଆଇଁଷ୍ ବିଷର୍ ନାଇଁ ଖାଉଁ, ହେଥିର୍ଲାଗି ଜାର୍ର ତେଲ୍ ବାହାର୍ କନି, ନାଇଁ ହେଲେ ତ ସେଦିନ ଚିକେନ୍ ପକୋଡ଼ା ତେଲ୍ ଅଛେ ତାଲି ହେନ୍ତା ବି। ତାପରେ ଇନ ବେସନ୍ ଟିକେ ବାକି ବାହାର୍ କନି, ସେନ ମିର୍ଚା ଗୁଣ୍ଡ ଟିକେ, ଜିରା ଧନିଆ ଗୁଣ୍ଡ ଟିକେ, ନୁନ୍ ଟିକେ ଦେଇକରି, ହଲ୍ଦି ପାଉଡର୍ ବି ସାୟଦ୍ ଟିକେ ଦେଇଥିନି। ତାପରେ କିନି ଇଟାକେ ମିକ୍ସ କରମି, ଆରୁ ସେ ମିର୍ଚାକେ ଡୁବେଇ ଡୁବେଇ କରି ଅଲ୍ପ ଅଲ୍ପ ତେଲ୍ରେ ଛାନ୍ମି। ଭଲ୍ ଲାଗ୍ସି ବଲ ତ, ଏନ୍ତାଟା ବି ଭଲ୍ ଲାଗ୍ସି, ଲେକିନ୍ ମତେ ଭାତ୍ ସାଙ୍ଗେ ଖାଇବାର୍ ଲାଗି କିନି ସେ ନୁନ୍ ଭୁରଭୁରାଲାଟା ଭଲ୍ ଲାଗ୍ସି। ତ ଆପଣମାନଙ୍କର ଯଦି କିଛି କ୍ୱେଶ୍ଚିନ୍ ଅଛେ ବେଲେ ମତେ କମେଣ୍ଟ କରି ପାରବ, ମୁଇଁ ସବୁଥିରେ ଆନ୍ସର୍ ଦେଇଦେମି। ଆରୁ ଏନ୍ତା ହି ଭଲ୍ ପାଇବା ଦଉଥିବ, ପ୍ୟାରା ପ୍ୟାରା, କ୍ୟୁଟ୍ କ୍ୟୁଟ୍, ସୁନ୍ଦର ସୁନ୍ଦର କମେଣ୍ଟ କରୁଥିବ। ଆରୁ ଆମର୍ ଘରେ କିନି, ମାନେ ମୋର୍ ବାପା ଘର୍ ତି ଥିଲେ, ମୁଇଁ ଯେବେ ବି ଯାଏସିଁ କିନି, ମାନେ କାଣା କହେମି ଆର୍ ଆପଣମାନଙ୍କୁ, ମୁଇଁ ଘରେ କେତେ ଡାଇଟିଂ ଫାଇଟିଂ କରିକିରି ଜଷ୍ଟ ଟିକେ ବାଗି ଶୁଖିଥିସି, ଯେନ୍ତା କି ପାଏ ଅଧେ ଯେନ୍ତା ଶୁଖସନ୍ ନାଇଁ କେଁ, ହେନ୍ତା ପାଏ ଅଧେ ଶୁଖିଥିସି। ଲେକିନ୍ ଭାଇ ସାବ୍, ମୁଇଁ ଯେତେବେଲେ ଆମର୍ ଘର୍ ଯାଏସିଁ, ମାନେ କବାର୍ ତ ମୁଇଁ କିଛି ନାଇଁ କରେ, ଯଦି ହେବା ବେଲେ ତୁନ୍ ତରକାରୀ ଟିକେ ରାନ୍ଧି ଦେସି, ସେଟା ବସ୍ ଖାଲି। ତାର୍ ଛଡ଼ା ମୁଇଁ ନାଇଁ ବି କିଛି କରେ, ମାନେ କିଛି ବି ନାଇଁ କରେ। ତ ଖୁରି ଗିନା ଧୁଆରେ ତ ସେଟା ଅଲଗା କଥା। ମୁଇଁ କିନି ପଲଙ୍କରେ ଶୁଇଥିମି, ମତେ ପଲଙ୍କ ତଲକେ ଭାତ୍ ଆନିଦେଲେ ପଲଙ୍କରୁ ଖୁସ୍ କରି ଉତରିମି ତଲକେ, ତାପରେ ଭାତ୍କେ ପିଢ଼ା ଗୁଟେ ପକାମି, ବସ୍ମି, ଖାଏମି, ସେଠାନେ ହାତ୍ ଧୁଇଦେମି, ସିଧା ପଲଙ୍କ ଉପରକେ ଚଢ଼୍ମି, ତାପରେ ଶୁଇମି। ତ ଚାହା ପିଇଲା ବେଲେ ବି ମୋର୍ ସାଙ୍ଗେ କିଛି ହେନ୍ତା ହେସି, ରାତିର୍ ଭାତ୍ ଖାଇଲା ବେଲେ ବି ହେନ୍ତା ହେସି। ପ୍ଲସ୍ କିନି ସେନ କେତେବେଲେ ମୁଗଫୁଲି, କେତେବେଲେ ଚନା, କେତେବେଲେ ଭୁଜା, କେତେବେଲେ ପକୋଡ଼ି, କେତେବେଲେ ପିଠା, ମାନେ ଏନ୍ତା ଖାଇ ଖାଇ କରି ଲାଷ୍ଟକେ କିନି ମୁଇଁ ଭୁସ୍କି ହେଇଯାଏସି। ଆର୍ ହେନ ମାନେ କିଛି ହି କାମ୍ ନାଇଁ କରେ। ଇନ ତ ଯେନ୍ ରନ୍ଧା ବଢ଼ା ଟିକେ କରୁଛେଁ, ହେନ କିଛି ହି କାମ୍ ନାଇଁ କରେ। ତ ଇନ ମିର୍ଚାକେ କିନି ଭାଜି ଭୁଜା ଦେଲି, ଆର୍ ଗୁଟେ ଥର ଇଟା ବାଇଗନ୍ ଟିକେ ଭାଜି ଦେନି, କାରଣ ମତେ ବାଇଗନ୍ ପ୍ରିୟ ଲୋକ୍ ଟିକେ କିନି, ହେଥିର୍ ଲାଗି। ତ ଇନ ବାଇଗନ୍ ଟିକେ ବି ଭାଜି ଦେନି, ଦୁଇ ପିସ୍ ଖାଲି ଗରମ ଗରମ ଖାଇଦେମି ଇଟାକେ, ଆର୍ ପାଏନ୍ ଟିକେ ପିଇଦେମି, ଦେବ୍ ଆସ୍ବା ତ ୱେଟ୍ ହେଇଯିବା। ତ ହେନ ଖାଇ ଖାଇ ଏଖା ହେନ୍ତା ଫେର୍ ମତେ ଲାଗୁଛେ ମୁଇଁ ଟିକେ ଫେର୍ ମୁଟେଇ ଯାଇଛେଁ ବାଗି ଲାଗୁଛେ। ଆର୍ ମୁଇଁ କିନି ନାଇଁ ହେଲେ ବି 10-20 କେଜି ନାଇଁ ଶୁଖବାର୍ ତକ୍ ମତେ କେନ୍ ପାତଲା ଅଛେ ବୋଲିକରି ମୁଇଁ ନାଇଁ କହେ। ତାପରେ ପିଆଜ୍ ଟିକେ ଭାଜିଦେନି ଚୋରକୋ ଚୋରକୋ କରି। ତାପରେ ଇନ କିନି ହେନ୍ତା ବି ତ ସବୁଦିନ ମୁଇଁ ଦେଖାସି ତରକାରୀ ରାନ୍ଧବାର୍, ତ ମୁଇଁ କାଣା ଆର୍ ଧୀରେ ସୁସ୍ଥ କରି ଦେଖାମି, ଭିଡ଼ିଓ କରମି? ସବୁଦିନର୍ ତ ମୋର୍ ରନ୍ଧା ଘରେ ହିଁ ଦିନ ଯାଉଛି। ଆର୍ ମୁଇଁ ସକାଲୁ ବେଲ୍ ବୁଡ଼ା ପତେ ରନ୍ଧା ଘରେ ଏଖା କାଏଁ କରୁଥିସି, ମୋର୍ ସବୁ ଭିଡ଼ିଓରେ ହିଁ ମୁଇଁ ରନ୍ଧା ଘରେ ଥିସି। ମୁଇଁ ଏଡ଼ିଟ୍ କଲା ବେଲେ ମୁଇଁ ନିଜେ ଭାବୁଥିସି ରନ୍ଧା ଘରେ ଖାଲି ମୋର୍ ଭିଡ଼ିଓ ହଉଛି, ଆର୍ ମୁଇଁ ବାକି କେନ୍ ଜାଗାରେ ମୁଇଁ କିଛି କାମ୍ ହିଁ ନାଇଁ କରବାର୍। ତ ଆପଣମାନଙ୍କୁ ବି ହେନ୍ତା ଲାଗ୍ସି କେଁ? ତାପରେ ପାତଲ୍ ଘଣ୍ଟାକେ କିନି ଇନ ଭାଜି ଭୁଜା ସାରଲା ପରେ ବାଇଗନ୍‌କେ, ଖଡ଼ାକେ, ଚନାକେ, ଆଲୁକେ ସବୁ ଗୁଟେ ସାଙ୍ଗେ ଦେଲି, ଆଉ ଏଇଟାକେ ଟିକେ ଢାକି କରି ଛାଡ଼ି ଦେସି, ଯେତେବେଲେ ତକ୍ ଏଇଟା ପାଏନ୍‌ଟା ପଝରିବା। କପଡ଼ା ଲତା ଭରି କରି ତ ଯାଇଥିନୁ ଆମେ ଗାଁ, ତ ସବୁକେ ଏଛେନ୍ ମୁଇଁ ଖାଲି କରି ଦଉଛେଁ। ଆରୁ ବେଗ୍ ସାଙ୍ଗେ ଥିଲେ ମତେ ଭଲ୍ ନାଇଁ ଲାଗେ, ତ ସବୁ କପଡ଼ା ଲତାକେ ମୁଇଁ ଖାଲି କରି ଦଉଛେଁ। ତ ଇ ଟାଇମ୍‌ରେ ମତେ ଗୁଟେ କଥା ସୋର୍ ଆସ୍ଲା। ମତେ ଜଣେ କମେଣ୍ଟ କରିଥିଲେ ଯେ ଦିଦି, ପହେଲା ଜିନ୍ତା କଲେ କିନି ନୂଆଟା ପିନ୍ଧି କରି କରସନ୍, ଆରୁ ତମର୍ ଛୁଆ ମନକେ ବି କିନି ନୂଆ ନୂଆ ଡ୍ରେସ୍ ଘିନି ଦେବ ବୋଲିକରି। ତ ନୂଆ ନୂଆ ଡ୍ରେସ୍ ତ ଏନ୍ତା ବି ନୂଆଖାଇଟା ଥିଲା ବଲ, ତ ଦିନେ ଦିନେ ତ ପିନ୍ଧିଥିଲେ ସେଟା ବି, ଲେକିନ୍ ଫେର୍ ବି କିନି ନୂଆଟା ଘିନି ଦେଇଥିତି। ଲେକିନ୍ ମାନେ ମୁଇଁ ଗୁଟେ ଲୋକ୍ କାଣା କାଣା କରତି କହ? ସବୁ ଜିନିଷ୍ ମୋର୍ ଗୁଟେ ଲୋକର୍ ଉପରେ। ଆର୍ ବିଶ୍ୱାସ କରବେ, ଦେବକେ ମୁଇଁ ଭିଡ଼ିଓ ସାମନାରେ ପଇସା ମାଙ୍ଗନି ତ 200 ଟଙ୍କାଟେ ମତେ ଦେଲେ। 200 ଟଙ୍କାରେ ମୁଇଁ କାଣା କରତି? ସବୁ ଖଞ୍ଜା ବିଞ୍ଜା, ସବୁ ଫଲ୍ ମୂଲ୍, ସବୁ ନେଇକା ମତେ ମଝିଆ ମା ଘରେ ଘିନି ଦେଲେ ବଲ, ତ ହେନ୍ତା ନାଇଁ ସେ। ତ ମୁଇଁ ସେ ପଇସା ମାନେ ନିଜେ ଯଦି ନାଇଁ କମଉଥିତି, ମୁଇଁ କାଣା କରତି କହ? ତ ହେଥିର୍ ଲାଗି କିନି ମୁଇଁ କି ନୂଆଖାଇର ବି ମାଂସ, ନୂଆଖାଇ ବେଲେ ଯେତେ କପଡ଼ା ଲତା ଘିନା ହେଲା, ଦେବ୍ ଲାଗି ଘିନା ହେଲା। ଦେଖ, ମୋର୍ ଲାଗି ମୁଇଁ କିଛି ନାଇଁ ଘିନଲି, ଫେର୍ ବି ଇମନକର୍ ଲାଗି ଘିନିଦେଲି। ତ ହେନ୍ତା ଛୋଟିଆ ଛୋଟିଆ ଖର୍ଚ୍ଚା ବିର୍ଚାରେ କିନି ମୋର୍ ହାତେ ବି ପଇସା ନାଇଁ ବଚେ, ଆର୍ ମୋର୍ ବି କିଛି ଖୁଆହିସ୍ ଥିସି, ଯେନ୍ଟା କି ପୁରା କରବାର୍ ଲାଗି ମୁଇଁ କପଡ଼ା ଲତାରେ ସେଟା ବିଲକୁଲ ବି ଖର୍ଚ୍ଚା କରବାର୍ ଲାଗି ନାଇଁ ଚାହେଁବାର୍। ତ ମୋର୍ ପିନ୍ଧବାର୍ ଲାଗି ବଲ, ତ ହେଥିର୍ ଲାଗି ମୁଇଁ ନୂଆଖାଇରେ ବି ଶାଢ଼ୀ କପଡ଼ା ଲତା କିଛି ନାଇଁ ଘିନଲି, ମୋର୍ ଲାଗି ମୁଇଁ କିଛି ବି ନାଇଁ ଘିନବାର୍। ମୁଇଁ କେବେ ଲାଷ୍ଟ ଟାଇମ୍ ଘିନିଥିଲି, ମତେ ସୋର୍ ବି ନାଇଁ ନା। ଆର୍ ଅନଲାଇନ୍ ଗୁଟେ ଦେଖ, କେତେ ଶସ୍ତାଟା ଗୁଟେ ମଗେଇଥିଲି ସାବିତ୍ରୀ ବ୍ରତ ବେଲେ। ତ ଇଥର ବି ହେନ୍ତା ଶସ୍ତାଟା ଗୁଟେ 200, ଯେନ୍ ଏବେ ତ 200 ନାଇଁ ମିଲବାର୍ ନା ସେ ଶାଢ଼ୀ ମାନେ, 500, 450, 500 ହିଁ ମିଲୁଛେ। ତ ହେନ୍ତା ଶାଢ଼ୀ ଗୁଟେ ପିନ୍ଧମି ବୋଲିକରି ମଗେଇଥିଲି, ବାକି ସେ ଶାଢ଼ୀକେ ଝୁନୁ ବଏଲା ଯେ ହେନ୍ତା ଶାଢ଼ୀ ଗୁଟେ ପିନ୍ଧବୁ ଆର୍ ପୂଜା କରବୁ କାଁ ବୋଲିକରି। ତ ଲାଷ୍ଟକେ ସେଟା ବି କ୍ୟାନସେଲ୍ କରିଦେନି। ସେ ଶାଢ଼ୀ କ୍ୟାନସେଲ୍ ନାଇଁ କରିଦେ ବୋଇଲେ, ଅଛେ ମୋର୍ ପାଖେ, ଲେକିନ୍ ପିନ୍ଧବାର୍ କ୍ୟାନସେଲ୍ କରିଦେନି। ତ ଇନ ଦେଖ, ତରକାରୀ ପୁରା ହେଇଗଲା ନା, ଆର୍ ଇନ ଜଷ୍ଟ ପାଏନ୍ ଟିକେ ବାଗି ଦେମି, ଭାଜି ଦେଲା କି ପୁରା ବଢ଼ିଆ ସେ ପୁରା ସିଝି ଯାଇଛେ ସବୁ, ବାଇଗନ୍ ବୁଗନା ସବ୍ ସିଝିଗଲା। ତ ହେଥିର୍ ଲାଗି ମୁଇଁ କେତେ ଜିନିଷ୍ ମୁଇଁ ନିଜେ କରୁଥିମି ବଇନି, ଆର୍ ଆୟୁ ଅଂଶିକା ଲାଗି କପଡ଼ା ଲତା ବି ନାଇଁ ଘିନିଦେନି, ହେନ୍ତା ବି ତ ବହୁତ ସାରା ଅଛେ ବୋଲିକରି। ତ ଇନ ଇଟା ଝୋଲ୍ ବି ନାଇଁ କରେ, ବେଶୀ ଝୋଲ୍ ନାଇଁ କରେ, ବସ୍ ଟିକେ ଝୋଲ୍ କରମି, ଯେନ୍ତା କି ଛୁପ୍ ଛୁପରି ଝୋଲ୍ ନାଇଁ ବଲସନ୍, ହେନ୍ତା ଟାଇପ୍‌ର। ତ ଖାଇ ଖୁଆ କରିକିନି ମୁଇଁ ଟିକେ ବାଗି ଶୁଇଥିଲି, ଜଷ୍ଟ ଟିକେ ଉଣ୍ଡିଛେଁ ଆରୁ କିନି ଫୋନ୍ ଆସ୍ଲା ଯେ ତମର୍ ପାର୍ସଲଟେ ଆସିଛେ ବୋଲିକରି। ତ ମୁଇଁ ଚାଲ୍ଲି ପାର୍ସଲ ଆନି। ଆରୁ ଇଟା ଦୁଇଟା ପାର୍ସଲ ଆସିଛେ। ମତେ ବହୁତ ସାରା କମେଣ୍ଟ କରସନ୍ ଯେ ଦିଦି, ବେଡସିଟ୍ ଚେଞ୍ଜ କରି ତ ନା କିନି ବୋଲିକରି। ତ ଇଟା ଗୁଟେ ମଗେଇଛେଁ, ଯେନ୍ଟା ଇଲାଷ୍ଟିକ୍ ବାଲା ନାଇଁ କି, ଆମର୍ ବେଡ୍‌ରେ ତ ହେନ୍ତା ବି କେନ୍ ବେଡସିଟ୍ ଖାପ୍ ନାଇଁ ଖାଏ, ଏନ୍ତା ଘିଚି ଘିଚି ହେଇଯାଉଥିସି। ତ ଇଥର ଇଲାଷ୍ଟିକ୍ ବାଲା ଗୁଟେ ମଗେଇଛେଁ, ତ କେନ୍ତା ଆସିଛେ ଯେ ଦେଖୁଁ ଫେର୍। ଆରୁ ଗୁଟେ ହେୟାର୍ ରିମୁଭର୍ ଗୁଟେ ମଗେଇଛେଁ, ଯେନ୍ଟା କି ୟୁଜ୍ କର୍ମା, ଦେଖମା ତାପରେ। ତ ଇନ ମୁଇଁ ବେଡସିଟ୍ ପହେଲା ଅନବକ୍ସିଂ କରିଦେସି। ମୁଇଁ ଭିଡ଼ିଓ ଇଥିର୍ ଲାଗି ବନାସି, ଯେବେ ବି ଅନବକ୍ସିଂ କରମି ବେଲେ କିଛି ବି ଖରାପ ବି ଥିବା ବେଲେ କିନି, ଭିଡ଼ିଓ ଦେଖିକରି ରିଟର୍ନ ବି କରିହେବା କି, ଏନ୍ତା ଭାବିକରି ମୁଇଁ ସବୁଦିନ ବନାସି ଭିଡ଼ିଓ। ତ ଇଟା ଗୁଟେ ପ୍ୟାକେଜରେ ଆସିଛେ, ଇଟା 100 ଭିତରେ ଏଖା ଆସିଥିଲା ବଲ ତ, ଯେନ୍ଟା କି ଦେଖଉଥିଲା। ତ ମୁଇଁ ଭାବଲି ଚାଲ ମଗେଇ ପକାସି, ଘାଏ ଗୋଡ଼ ହାତ ଚିକନ୍ ଚିକନ୍ ହେଇଯିବା ବୋଲି। ତ ଇନ ଭଲ୍ ରିଭ୍ୟୁ ଦେଲେ 50 ଟଙ୍କା ମିଲବା ବୋଲଛେ। ତ ମୁଇଁ 50 ଟଙ୍କା ଲୋଭ ଲାଲଚରେ ମୁଇଁ ଭଲ୍ ରିଭ୍ୟୁ ନାଇଁ ଦିଏ, ଯଦି ଭଲ୍ ନାଇଁ ଥିବା ବେଲେ। ତ ଇନ କିଛି ଏନ୍ତା ଲେଖା ହେଇଛେ, ଇଟା ଯେନ୍ଟା ବି ଆପଣମାନେ ପଢ଼ି ପକନ୍। ମୁଇଁ ଜଲ୍ଦି ଜଲ୍ଦିରେ ଏତେ ସାରା ଇଂଲିଶ ବିଲକୁଲ ନାଇଁ ପଢ଼ିପାରେ, କାରଣ ମୁଇଁ ତ ମହାମୂର୍ଖଟା। ତ ଇନ ଲେଖା ହେଇଛେ ଇଟା ଯାହା ଯାହା ବି, ଆରୁ ଇଟାକେ ୟୁଜ୍ କେନ୍ତା କରବାରେ ବୋଲିକରି ଏଥି ବତେଇ ଦେଇଛେ ବଲ ତ। ତାରପରେ କିନି ଇଟା ରଖିଦେସି, ଆର୍ ବେଡସିଟ୍‌କେ ମୁଇଁ ଚେଞ୍ଜ, ମାନେ ଖୁଲି ପକାସି, କେନ୍ତା ଆଇଛେ। ଆଏଜ୍ ତ ନାଇଁ ଲଗା ହେ, କାଲକେ ଲଗାମି ଇଟାକେ, ଆର୍ ଆପଣମାନକୁ ଦେଖାମି କାଲକର ଭିଡ଼ିଓତି। ତ ଇଟା ମୁଇଁ ଅଂଶିକାକେ ଆସ୍ଲାକେ କହେନି, 1 ବାଜିଥିଲା ନା, ତ ସେ ଖାଇ ଛୁଟିରେ ଆସିଥିଲା ଘରକେ, ପାଖେ ଆମର୍ ସ୍କୁଲ ନା କିନି। ତ ଏଟା ଅଂଶିକାକେ ଯା ରଖିଦେବୁ ବେନି, ଆରୁ ଇଟା କିନି ମୁଇଁ ତାରପରେ ବେଡସିଟ୍‌କେ ଦେଖଉଥିଲି। ତ ଦେଖିପାରୁଥିବେ, ପୁରା ସବୁଆଡ଼େ ଇଲାଷ୍ଟିକ୍ ଅଛେ ବଲ ତ। ଆମର୍ ବେଡ୍ ଟିକେ ବଡ଼୍ ଅଛେ ଯେ କିନି ମୁଇଁ ବଡ଼୍ ସାଇଜ୍‌ର ମଗେଇଛେଁ, ଲେକିନ୍ ହେବା କି ନାଇଁ ଯେ କେଜାନେ। ଆର୍ ପୁରା ପରଜାପତିର ପ୍ରିଣ୍ଟ ଅଛେ, ପୁରା ପିଓର କଟନର, ଆର୍ ସେଥିକିନି ଦୁଇଟା ମୁଚଲା ଖୋଲ୍ ଫେର୍ ଅଛେ। ତ ଇଟା ମତେ ପଡ଼ିଥିଲା 200, 50 କି 60 ଗୁଟେ ଏନ୍ତା ପଡ଼ିଥିଲା, ଆରୁ ବହୁତ ଭଲ୍ ପ୍ରାଇସ୍‌ରେ, କାରଣ ମୁଇଁ ସେଲ୍ ଯେତେବେଲେ ଚାଲସି ହେତେବେଲେ ଏଖା ମଙ୍ଗାସି କିନି, ହେଥିର୍ ଲାଗି। ତ ଭିଡ଼ିଓଟାକେ ଇନ ଶେଷ କରୁଛେଁ, ଦେଖା କରମି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ତ ସେତେବେଲେ ତକ୍ ବାଏ ବାଏ, ଟେକ୍ କେୟାର, ଆର୍ ଗୁଟେ ଭିଡ଼ିଓ।